ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲରେ ଅଛୁଁ। ତ କାଲି ହେଟା ଆମର୍ ଝିଅ ଘରକେ ଯେନ୍ ଯାଇଥିଲୁ କିନି ଆମେ, ଆସ୍ଲା ବେଳକୁ ରାତି ହେଇଗଲା, 9:30, 10ଟା ହେଇଗଲା ଏନ୍ତି ପାଖାପାଖି। ତ ରାତି ଆସ୍ଲୁ, ଆଉ ପୁରା ଆସ୍ଲୁ ତ ଖାଇ ଖୁଆକିରି ହେନେ ହିଁ ଆସିଥିଲୁ ପୁରା, ଆଉ ଘରେ ହିଁ ଆଉ କିଛି ନାଇଁ ଖାଇ ଆସ୍ଲୁ, ଶୋଇଲୁ ଖାଲି। ପୁରା ବେଶୀ ଟାୟାର୍ଡ଼ ଲାଗି ଯାଇଥିଲାନ। ମୋର୍ ପୁଅ ଏନ୍ତିରେ ବି ଗାଡ଼ିରେ ପୁରା ଶୋଇ ପଡ଼ିଥିଲାନ। ତ ଏଇଟା ସକାଳୁ ସକାଳୁ ଦେଖୁନ୍, ମୋର୍ ଭାଇ ଏଇଟା ମାଛ ଦୁଇଟା ଆଜି ଧରି ଆନଲେନ। ଆଜି ଆମର୍ ଘରେ ହେବା ମାଛ ତରକାରୀ ଆଉ ମଟନ୍। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। ତ ଚାଲୁନ୍, ଆଜି ଭିଡ଼ିଓଟା ଷ୍ଟାର୍ଟ କର୍ମା। ଇଟା କାଣା? ଇଟା କାଣା? Double grade? ଇଟା କାର୍ପିଲି, ସେଟା ଭାକୁର। କାର୍ପିଲି ହେଲା ତ 120। 120 ଦେତେ କାର୍ପିଲି ଦେସନ୍। 180 ତ। ଦେ, ହାତ ଟିକେ ଧୋଇବି ପାନି। ଜଲଦି ଦେ, ଚିଜ୍ ଦେ ବୋଇଲା ବୋଲେ। ଆମର୍ ବାବୁ ଦେଖ, ଏଟା ଟେକୁଛେ। ଆରେ ପଡୋଶୀ ଏଟା ବିଲେଇ ପରେ ବୁନ୍ଦି। ଏଇ କାର୍ପିଲିସରୁ ଅଣ୍ଡା ବାହାରିବା ବୋ, ପେଟ ବଡ଼ ହେଇଯାଇଛେ। କେନେ କହ? କାଁ ବୋଇଲୁ ମା? କେ ମୁଇଁ? ମୁଇଁ ଧୋଇ ଜାଣିଥିଲେ କାହିଁ କଥା ପଡିତା। ବାବୁ, ଛି ନାଇଁ, ପୁଅ। ଛି, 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 ଛି। ତ ଆଜି ଆମର୍ ଘରେ ହେବା ମାଛ ତରକାରୀ ବି ଆଉ ମଟନ୍ ବି। ମାଛ ଭଜା, ମଟନ୍ କଷା, ମଟନ୍ ଝୁଲ। ମା, ଝୁଲ କରବୁ ନା କାଁ ଗୋ? କେ ମୁଇଁ? ଏ ବାବୁ, ନାଇଁ ଲାଗ ପୁଅ। ଜିଇଁଛେ ରେ, ଦେଖ, ଚାବି ଦେବା, ଦେଖ ତ। ଆୟାନକେ ଦେଖ, ଇଏ ମାଛ ସହିତ ଖେଲୁଛେ। ଆନି ୟାର ଧରେ, ବିଲେଇ ଆଇବା ବୋଇଲେ ଝାମ୍ପି ନେବା ସବୁ ପୁରା, ଜାନଛୁ କି ନି? ପଲେ, ପଲେ, ପଲେ। ଝାମ୍ପି ନେବା ପୁଅ। ତ ଆଜି ଆମ ଘରେ ହେବା ମାଛ ଆଉ ମଟନ୍। ଆଡ଼ା ଗଲା। ଆୟ ଆଡ଼ା। ଧରି ପାରବା, ବିଲେଇ ନେଇଯିବା। ପୁରା ଝାମ୍ପିକି ନେଇଯିବା ଆଇଲେ। ମୁଇଁ ନାଇଁ ଜାନେ ଗୋ ମା। ହଁ, ତୁଇ ରାନ୍ଧବୁ ଆଜି, ମୋର୍ ମା ଆଜି ରାନ୍ଧବା, ମୁଇଁ ରେସିପିଟା ଦେବି ସମସ୍କୁ। କେ ରାନ୍ଧବା? କେ ରାନ୍ଧବା ବାପା, ତମେ କୁହ। କେ ରାନ୍ଧବା? ମୋର୍ ମା ରାନ୍ଧବା କି ମୁଇଁ ରାନ୍ଧବି? ମାଛ ଖାଇବୁ କାଁ ବୋଲ? ଖାଇବୁ କାଁ ବୋଲ? ଖାଇବୁ ମାଛଟା? ଏ ଖାଇବା ଗୋ, ଆମେ ସେ ନାଇଁ ଖାଇବା। ଖାଇବୁ ମାଛ? ନାଇଁ। ଗୋ। ଗୋଟା। ଛି, ଗୋ। କାଁ କରୁଛୁ ରେ? ଖରାରେ କାଁ କରୁଛୁ? ଚାଲ ଘରକେ ଚାଲ। ମୁଇଁ ଯେ ତୋତେ ଘରେ ଖୋଜୁଛେଁ, ଚାଲ। ଖାଲି ସେ ମାମା ବାରିଆଡ଼କେ ମାଛ ଧୁଇ ଯାଇଛେ ଯେ ତାର୍ ସାଙ୍ଗରେ ଖାଲି ଯିବି ବୋଧେ ଦେ। ଉଠି, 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 ଉଠି। ସେନକି ଖାଲି ଯାଉଛି। ଏ ରାବଡ଼ି ଖାଇବା, ରାବଡ଼ି। ଇଏ ତ ଦେଖୁନ୍, ମୋର୍ ମା ଏଟା ମାଛ ଧୁଇକି ଆନଲାନ, ଏଟା ଅଣ୍ଡା ବାହାରଲା ଏତ୍କି। ତ ଦେଖୁନ୍, ଏଟା ମାଂସ ଆସିଗଲାନ ଦେଖୁନ୍, ଆଉ ଏଟା ମାଛ ଅଧା ଭଜା ହେଇକିରି ଖିଆ ସଇଲାନ ଏନ୍ଦେ। ଆଉ ଏତେ ଏଟା ଅଛେ, ଆଉ ଏଟା ଯେ କଷା ହଉଛେ ମସଲା ମଟନ୍ ରାନ୍ଧବା ଲାଗି, ଆଉ ଏଟା ଭାଜି ଦେଇଛେ ଆଲୁ ବି, ଆଲୁ ପକାବି। ମାଛ ଛନା ହେଇକି ରଖା ହେବା, ସନ୍ଧ୍ୟାରେ ରନ୍ଧା ଯିବା, ଏଛେନ୍ ଖାଲି ମଟନ୍ ରନ୍ଧା ହେବା। ମୋର୍ ମା ଏଟା ପିଆଜ କାଟିଛେ ଯେ କେନ୍ତା ପୁରା ସୁରୁ ସୁରୁ କିରି ପୁରା କାଟିଛେ। ମୁଇଁ କାଟଲି ଯେ ପୁରା ବଡ଼ ବଡ଼ କିରି। ମୋର୍ ମା କାଟିଛେ ଯେ ଏଟା ପୁରା ଚୁନ୍ ଚୁନ୍ କିରି ପୁରା। ଦେଖୁନ୍, ହେଇ ହେଇ ଆସଲାନ ପିଆଜଟା। ବାବୁ ଯେ ସାଡ଼େ ଖେଲୁଛେ ମୋର୍ ବାପା ସାଙ୍ଗରେ। ମୁଇଁ ଯେ ପଖାଲ ଭାତ ଖାଇ ସାଇଲିନ ମାଛ ଭଜାରେ। ଆଉ ଏଟା ଖାଇକିରି ଏଟା ରାନ୍ଧୁଛେ। ଝାଲ ତ ପୁରା ବାହାରି ଯାଉଛେ, ଯେନ୍ ଗରମ ଲାଗୁଛେ ପୁରା ନାଇଁ କହନ। ତ ଏଇଟା ମୁଇଁ ମସଲା କଷି ଦଉଛେ। ଆଉ ଏଇଟା ଆଲୁ କି ନାଇଁ ପକଉଁ ବୋଲୁଥିଲେ, ଆମର୍ ଇଆଡ଼େ ଆଲୁ ପକେଇକି ନାଇଁ ଖାଇସନ୍ କେହି ମଟନ୍ରେ। ତ ମୁଇଁ କହିଲି ଆଲୁ ପକାଉଁ, ଭଲ୍ ଲାଗ୍ସି ବୋଇଲି, ଯେନ୍ତା ଏଟା ରାନ୍ଧସିନେ ମତେ ବୋଇଲେ, ତ ଏଇଟା ମୁଇଁ ଆଲୁ ଭାଜି ଦେଇଛେ। ଇଆଡ଼େ ନାଇଁ ପକଉନ୍ ଆମର ଆଲୁ, କଟକ ସାଇଡ଼୍ ଆଡ଼େ ଆଲୁ ପକାସନ୍। ଆମର୍ ଇଆଡ଼େ ଆଲୁ ପକେଇକି ନାଇଁ ଖାନ୍ ମଟନ୍ରେ। ଯେନ୍ ଗରମ ଲାଗୁଛେ ପୁରା, ବାପରେ ବାପରେ, ନା କହନା। ସବୁ ଟୋଟାଲ ମସଲା ଆମେ ପୁରା ଦେଇ ସାରିଲିନ, ଆଉ କିଛି ବାକି ନାଇଁନ, ସବୁ ପୁରା ଏଇଟା ପକାଇ ଦେଇଛେଁ। ଯା, ବୋଇଲେ ମୁଇଁ ଅଛେଁ। ପ୍ରେସରରେ ଦେଇଦେମା ଗୋ। ନା ବୋ, କେନ୍ତା କରବୁ କାନୁଟା? ତା କାନ୍ଦଲା ନା କହ, ତାକେ ଧର। ଦେଖ, କାଁ ହଉଛେ ଯେ। କାହିଁ? ପ୍ରେସରରେ ଦେଇ ଦଉଛେଁ, ହାଁ? ଦେଖୁନ୍, ଏଟା ମୁଇଁ ପ୍ରେସରରେ ବସେଇ ଦେଇଛେଁ। ଏ ଧୁଲି ମାରୁଛେ କାଇଁ ସେଆଡ଼େ, ମୋର୍ ପୁଅ ଟିକେ ବି ନାଇଁ ମାନବାକ। ଇଛେନ୍ ଏଟା କରିଦେବି କଭର। ହେଲା, କଭର କରିଦେଇଛେ। ତାପରେ ମାଛ ହବା ଛନା। ଇଏ ଦେଖୁନ, ଟିକେ ବି ନାଇଁ ମାରବା, ଖାଲି ବୁଲୁଛେ ଇଆଡ଼େ। ଆ ଚାଲ, ଗୁଧେଇ ଦେବି, ଚାଲେ। ଆ ଟିକେ ଗୁଧେଇ ଦେବି। ଇଏ ବାବା, କେଡ଼େ ପଛନ ଧରିଛେ ହେଟା ମାରବା ଲାଗି। ଏ ବୁଆ, ହେ ଦେ, ମାମୁଁ କ ନିକି ଯା, ମାମୁଁ ନିକି ଯା। ଇବେ, ଇବେ, ଇବେ। ଲାଇନ୍ ପଲେଇ ଗଲା କାଁ? ଅଛେ ଲାଇନ୍। ହେଲା, ଗୋଟେ ପର୍ପଲ ଗୋଟେ ପାର୍ସଲ। କେନେ କି? ହଁ, ହେଟା ସବୁ ଓଡ଼ିଆ ଅଛି। 9500। ଏଇଟା ଅର୍ଡର କରିଛେଁ ପର୍ପଲରୁ ଗୋଟେ। ଦେଖାବି ମୁଇଁ କାଣା ଅର୍ଡର କରିଛେଁ ଯେ। ଦେ, ମୁଇଁ ଓପନ୍ କରିବି। କର। ମୋର୍ ଭାଇ କରବି ବଏଲା ଓପନ୍, ସେ କରୁଛେ ଓପନ୍। ଏଇନା ବ। ଫାର୍ଷ୍ଟ ଟାଇମ୍ ଇଟା ଅର୍ଡର କରିଛେଁ ପର୍ପଲରୁ। ପୁଅ ବି ଆସିଗଲା କାଣା ବୋଲିକିରି ଦେଖି। ଦେ, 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 ଦେଖସି ଦେ। ଏଇଟା ଗୋଟେ ସିରମ୍ଟା ଏଇଟା। ଏଇଟା ଏନ୍ତା ହୋ। ଏଇଟା। ମୋର୍ ଇ ଗୁଟକୁ ଖାଲି ଅର୍ଡର କରବାର୍ ଥିଲା ଏଇଟା ଫେସ୍ ସିରମ୍ଟା, କାହିଁ ଲାଗି ନା, 500 କରବ ବୋଇଲେ ଯାଇକି ଅର୍ଡର କରି ହଉଛେ, ନା ହେଲେ ନାଇଁ ହେଲା ବୋଇଲେ ମୁଇଁ ଏଇଟା ମୁଇଁ ଏଡ୍ କରିଦେଲି ସେଥିରେ ବୋଇଲେ 564 ହେଲା ବୋଇଲେ କିନି, ଏଇଟା ଯାଇକି ଅର୍ଡର କରି ହେଲା। ଆଉ ଯଦି 200-300ର କରବ ବୋଇଲେ ନାଇଁ ହେବାକ, ତ ହେଟା ମିନିମମ୍ 500, ଫ୍ରି କ୍ୟାସ୍ ଅନ୍ ଡେଲିଭରିଟା ବୋଇଲେ ହେଥିରୁ କୁନୁ, ନାହେଲେ ମୁଇଁ ହେଟା ଇଟା ଅର୍ଡର କରବାର ହିଁ ନାଇଁ ଥାଏ। କାଣା ଏଇଟା ଲେଖା ହେଇଛେ? 13 ବାର 10 କି କାଣା ଯେ? ଇଟା ଦେଖୁନ୍ କେତେ ଟଙ୍କା ନେଲା। 269 ଇଟା ନେଇଛି। କାଣା ଇଟା, କାଣା କରିବୁ? ହେଁ? ହେଁ? ତ ଦେଖୁନ୍ ସାଙ୍ଗମାନେ, ଫାଇନାଲି ସମସ୍ତେ ଖାଇ ପିଇ ସାରିଲେନ, ଆଉ ଇଟା ମୋର୍ ମା ମୁଇଁ ବି ଖାଇ ସାରିଲୁନ ଇଟା। ଆଉ ଖାଇଲା ଲାଷ୍ଟ ବେଲକେ ଇଟା ଭିଡ଼ିଓ ଟିକେ କରିଦେସି ବୋଇଲି ଆଉ କରିଦେଲି। ଆଉ ଇଛେନକା ମାଛ ନାଇଁ ଖାଇ, କାହିଁ କିନା ମାଛ ମାଂସ ଏକା ସାଥେ ନାଇଁ ଖାନ୍ ପସନ୍ଦ ତ ନାଇଁ ଖାଇ। ଆଉ ମୁଁ ଅଧା ମାଛ ତ ଛାନି ଦେଇଛେ ମୋର୍ ମା, ଆଉ ସନ୍ଧ୍ୟାରେ ରାନ୍ଧବା। ଆଉ ଭଜାଟା ତ ମୁଇଁ ପଖାଲ ଭାତରେ ଖାଇଦେଲି, ହେଥି ନାଇଁ ଆନିନ। ତ ଆଶା କରୁଛେଁ ଆଜିର ଏଇ ଭ୍ଲଗ୍ଟା ଭଲ ଲାଗିଥିବା, ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।